ହେଲା, ଗୋଟେ ଖାଲି ଏନ୍ତା କହି କର, କହି କର। ହଁ, ନାଇଁ, ସେ କହିଲା ଯେ 11:30 ଭିତରେ ଥିଲେ, କଥା ହେଇକି। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣଙ୍କ ସାମ୍ନାଥି ଆଇଛେ କିଛି ନୂଆ ସୂଚନା ନେଇକରି, କିଛି ନୂଆ ଖବର ନେଇକରି। ଦର୍ଶକ ବନ୍ଧୁ, ଖବର ତ ନିଶ୍ଚିତ ଭାବରେ ଆପଣମାନଙ୍କର କାନେ ପହଞ୍ଚୁଥିବା ୟା କୌଣସି ନା କୌଣସି ଗଣମାଧ୍ୟମଥି ପାଉଥିବେ, କିନ୍ତୁ ସେ ପ୍ରକାର ବିଶ୍ଳେଷଣ ଆପଣ ନି ପାନ୍, ଯେନ୍ ପ୍ରକାର କି ସୂଚନା ମାଧ୍ୟମରେ ଆପଣଙ୍କୁ ମୁଇଁ ଖବରର ବିଶ୍ଳେଷଣ ଦେବି। ଥମ୍ବନେଲ୍ ଦେଖିକରି ଆପଣମାନେ ନିଶ୍ଚିତ ଭାବରେ ବୁଝି ଯାଇଥିବେ ଯେ ଆମେ କେନ୍ ବିଷୟରେ କଥା ହେମା। ହଁ ଦର୍ଶକ ବନ୍ଧୁ, ଆଜ୍ ଆମେ ମଦ ବ୍ୟବସାୟ ବିଷୟରେ କଥା ହେମା। ସୁନ୍ଦରଗଡ଼ରେ ସେଟା କିଛି ପୁରୁଣା କଥା ନୁହେଁ କି କୌଣସି ଜାଗାରେ ସେଟା ପୁରୁଣା କଥା ନୁହେଁ। ସେଟା ଆଦି ଅନ୍ତ କାଲନୁ ମଦ ବ୍ୟାପାର ଚାଲି ଆସୁଛେ ଆଉ ଏଖେନ୍ ବି ଚାଲୁଛେ। ଆଉ ମଦ ଦ୍ୱାରା କେତେ କ୍ଷୟକ୍ଷତି ହେସି ଯେ ଆପଣମାନେ ବି ଜାନଛନ୍, ପରିବାର ପରେ ପରିବାର ଭାସିସି। ମୋର୍ ପୁରୁଣା ଭିଡ଼ିଓ ଗୁରାଥି ମୁଇଁ ଅନେକ ଥର କହିଛେଁ, ଆପଣମାନେ ବି ବିଭିନ୍ନ ଆନାଲିସିସ୍ ବିଭିନ୍ନ ଜାଗାରେ ସୋସିଆଲ ମିଡ଼ିଆରେ ବି ଦେଖୁଥିବେ ଆଉ ନିଜେ ବି ଅନୁସନ୍ଧାନ କରିକିରି ଜାନୁଥିବେ। ଏଖେନ୍ ଯେନ୍ତା ଦେଖୁଛନ୍ ଯେ ଆପଣମାନେ ସ୍ଥାନେ ସ୍ଥାନେ ବହୁତ ଜାଗାରେ ମାନେ କେନ୍ତା ଇ ଯେନ୍ ମଦ ଦାଉନୁ ରକ୍ଷା ପାଇବେ କହିକିରି ରିହ୍ୟାବ୍ ସେଣ୍ଟର ସବୁ ଖୁଲୁଛେ ବିଭିନ୍ନ ଜାଗାରେ। ନିଶ୍ଚିତ ଭାବରେ ପୋଷ୍ଟର ଫୋଷ୍ଟର ବି ଆପଣ ଦେଖୁଥିବେ, ଆମର ସୁନ୍ଦରଗଡ଼ରେ ବି ବିଭିନ୍ନ ଜାଗାରେ ରିହ୍ୟାବ୍ ସେଣ୍ଟର ସବୁ ଖୁଲିଛେ। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଆପଣ ଦେଖୁଥିବେ ଯେ ଏଖେନ୍ ମଦ ବ୍ୟବସାୟକେ ନେଇକିରି କେନ୍ତା ସୁନ୍ଦରଗଡ଼ରେ ରାଜନୀତି ଚାଲୁଛେ। ବିଭିନ୍ନ ଲୋକ ମଦ ବିରୋଧୀ ଆନ୍ଦୋଳନରେ ସାମିଲ ହେଇଯାଉଛନ୍। ନିଶ୍ଚିତ ଭାବରେ ଗାଁ ଗାଁରେ ଦେଖୁଛନ୍ ଆନ୍ଦୋଳନ ଚାଲୁଛେ, ସେମାନେ ସକ୍ସେସ୍ ବି ହଉଛନ୍। ଆଉ ସେମାନେ ଆନ୍ଦୋଳନ ଜାରି ରଖିଛନ୍ ସକ୍ସେସ୍ ନି ହେବାର୍ ଯାଏ। କେନ୍ତା ଆପଣ ବଡ଼ଗାଁ ଏରିଆ ସେଟା ଦେଖୁଥିବେ, ବିଭିନ୍ନ ସମୟରେ ସେଟା ଆପଣକେ ଦେଖିକା ଯେ ମିଲୁଛେ। ମୁଇଁ ତ ନିଶ୍ଚିତ ଭାବରେ ମୋର୍ ପୁରୁଣା ଭିଡ଼ିଓ ଗୁରାଥି ବି ଦେଖେଇଛେଁ, ଆଉ ଯେତ୍କି ଥର ମନେ ଉପଲବ୍ଧ ହେବା ଭିଡ଼ିଓ ଫିଡ଼ିଓ ବଡ଼ଗାଁ ଏରିଆର ୟା କୌଣସି ଏରିଆର ମାନେ ମଦ ବିରୋଧୀ ଆନ୍ଦୋଳନ ଆପଣକେ ଦେଖାବି। କିନ୍ତୁ ଆଜ୍ ଆମେ ସୁନ୍ଦରଗଡ଼ ପରିପ୍ରେକ୍ଷୀରେ ସୁନ୍ଦରଗଡ଼ ସହରରେ କାଣା ହଉଛେ ସେ ସବୁ ଘଟଣା ବିଷୟରେ କଥା ହେମା। କେନ୍ତା ଇନେ ମଦକେ ନେଇକିରି ରାଜନୀତି ଚାଲୁଛେ, ନିଶ୍ଚିତ ଭାବରେ ଆପଣ କିଛି ଦିନ ହେଲା ପେପର ମାଧ୍ୟମରେ ପଢ଼ୁଥିବେ। ମୁଇଁ ବିଭିନ୍ନ ସମୟରେ ତ ଆପଣକେ କହି ଆସିଛେଁ, ଆଉ ନିଶ୍ଚିତ ଭାବରେ ଯେହେତୁ ପରିବାର ଭାସି ଯିସି ମଦ ଲାଗି, ଗୁଟେ ଗୁଟେ ଘର୍ ସ୍ମାଶ ହେଇସି, ହେଥିଲାଗି ମଦକେ ବିରୋଧ କରବାର ଜରୁରୀ। ଆପଣ ଜାନୁଛନ୍ ଯେ ଦୁଇଟା ମାନେ ଆପଣଙ୍କର ବିଦେଶୀ ମଦ ଦୁକାନ ଅଛେ ଆମର ସୁନ୍ଦରଗଡ଼େ, ଆଉ ସେଟାକେ ବିରୋଧ କରାଯାଉଛେ ଯେ ଟାଉନ ବାହାରକେ ନିଆଯାଉ କହିକିରି। ଇ ଯେନ୍ ଆନ୍ଦୋଳନ କରାଯାଉଛେ କି ଯେନ୍ ଦାବି କରାଯାଉଛେ, ଇ ଯେନ୍ ମଦ ଦୁକାନକେ ବାହାରକେ ନିଆଯାଉ କହିକିରି, ଇଟା କିଛି ନୂଆ ଦାବି ନୁହେଁ ଦର୍ଶକ ବନ୍ଧୁ। ଆମେ ଯେତେବେଲେ ଷ୍ଟୁଡେଣ୍ଟ ଲାଇଫରେ ଥିଲୁ, ଆମେ ଯେତେବେଲେ ଛାତ୍ର ଜୀବନର କଥା କହୁଛେଁ, ସେ ଟାଇମ୍ ଥୁଁ ବି ଆମେ ଲାଗିଛୁଁ। ଆଜକେ ମାନେ 20-25 ବରଷ ହେଇଯିବା ଯେ ଆମେ ଇ ମଦ ଦୁକାନଟା ବାହାରକେ କରାଯାଉ କହିକିରି। କିନ୍ତୁ କେତେବେଲେ ମାନେ ପ୍ରଶାସନର ଉଦାସୀନତା, ଆମର ଲୋକର ଉଦାସୀନତା, ରାଜନୈତିକ ଇଚ୍ଛା ଶକ୍ତି ମାନେ ନି ହୁଏ ତାର ଉପରେ ବିରୋଧ କରିକା ଯେ, ହେଥିର୍ ଲାଗି ମାନେ ମଦ ଦୁକାନଟା ଆଜ୍ ତକ୍ ବାହାରକେ ଯାଇ ନି ପାରେ। ନିଶ୍ଚିତ ଭାବରେ ମଦ ବ୍ୟବସାୟୀଙ୍କର ତ ହାତ ରହିଛେ ସମସ୍ତଙ୍କେ କାବୁ କରବାର୍ ଥି। କେନ୍ତା ବସ୍ତା ବସ୍ତା ମଦ ବିକ୍ରି ପଇସା ଘରୁ ବାହାରୁଛେ, ନିଶ୍ଚିତ ଭାବରେ ଆପଣମାନେ ବିଗତ ଦିନ ଥି ଦେଖିଛନ୍। ଦର୍ଶକ ବନ୍ଧୁ, ଭାବୁନ୍ ଏଖେନ୍ ଯେନ୍ ମଦ ଦୁକାନ ଗରା ଅଛେ, କାଉଣ୍ଟର ଦୁଇଟା, ଆପଣଙ୍କର ରାଉରକେଲା ରୋଡ ଯେନ୍ ଛକ୍ ଅଛେ, ଆପଣଙ୍କର ଅଲି ସାହେବ ଛକ୍‌ରେ ଗୁଟେ, ଆପଣଙ୍କର ସେଆଡ଼େ ଆପଣଙ୍କର ପାଲ ହୋଟେଲ ପାଖେ ଯେନ୍ ଛକ୍‌ରେ, ସେନେ ମଦ ଦୁକାନ ଅଛେ। ଆପଣ ନିଶ୍ଚିତ ଭାବେ ଦେଖିଥିବେ, ଯେନ୍ ମଦ ଦୁକାନ ପଛଆଡ଼େ ଏଡିଏମ୍‌ର କ୍ୱାର୍ଟର ବି ବନୁଛେ। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ବହୁତ କମ୍ପ୍ଲେନ୍ ହେଲା ବେଲେ ସ୍ଥାନାନ୍ତରଣ ହେବା କହିକିରି କଥା ବାହାରଲା, ଯେନ୍ତା କି କିଛି ମାସ ଆଗରୁ ଷ୍ଟେଟ୍ ଗଭର୍ନମେଣ୍ଟ ଲ୍ୟାଣ୍ଡର ସ୍ଥିତି ମାଗିଥିଲେ, ଷ୍ଟାଟସ୍ ମାଗିଥିଲେ। ସେତେବେଲେ ସୁନ୍ଦରଗଡ଼ ପୌରପାଳିକା କିଛି ଅବଜେକ୍ସନ୍ ନି କରି ଆଉ ଆରାମସେ ମାନେ ତାର୍ ପକ୍ଷରେ ମତ ଦେଇ ଦେଇଥିଲା କହିଲେ ଚଲେ। ତାର୍ ପରେ ପୌରପାଳିକା ନିଶ୍ଚିତ ଭାବରେ ସମାଲୋଚନାର ଶିକାର ହେଲା ଯେ ମାନେ ମଦକେ ଚାହୁଁଛନ୍ ସହରରେ କହିକିରି। ବେଲେ ଏଖେନ୍ ଦେଖୁନ୍, ମାନେ ଏଖେନ୍ ପୌରପାଳିକାର ସମସ୍ତ କାଉନସିଲର, ଚେୟାରମ୍ୟାନ୍, ଭାଇସ୍ ଚେୟାରମ୍ୟାନ୍ ଏଖେନ୍ ମାନେ ଦାବି କରୁଛନ୍ ଆଉ ଜିଲ୍ଲାପାଳକେ ବି ଲେଖିକିରି ଦେଇଛନ୍ ଯେ ମଦ ଦୁକାନକେ ପୌରପାଳିକା ଅଞ୍ଚଳନୁ ଉଠାଯାଉ କହିକିରି। ନିଶ୍ଚିତ ଭାବରେ ଯେତେବେଲେ ଲୋକମାନଙ୍କର ସାମ୍ନାଥି ହେଲା, ସମସ୍ତଙ୍କର ମୁଖା ଖୁଲିଗଲା, ହେତେବେଲେ ମାନେ ବାଧ୍ୟ ହେଲେ ଯେ ମଦକେ ବିରୋଧ କରିକେ ଯେ। ନିଶ୍ଚିତ ଭାବରେ ଡେରିରେ ହେଲେ ବି ପୌରପାଳିକା ଯେନ୍ ଏଖେନ୍ ବିରୋଧ କରୁଛେ, ମଦ ଦୁକାନ ଉଠି ଯାଉ କହିକିରି, ଏଟା ସ୍ୱାଗତଯୋଗ୍ୟ ପଦକ୍ଷେପ ଏ। ଆଉ ମଦ ବ୍ୟବସାୟୀ କାହାକେ ସପୋର୍ଟ କରୁଛନ୍, କେନ୍ ନେତାକେ ସପୋର୍ଟ କରୁଛନ୍, ମଦ ବ୍ୟବସାୟର ପଇସା କାହାର ପଛଆଡ଼େ ଲାଗୁଛେ, ନିଶ୍ଚିତ ଭାବରେ ଆପଣମାନେ ଭଲସେ ଜାଣିଛନ୍, ଆମେ କାହାରି ନା କହେବାର ଦରକାର ନାଇନ। ଦର୍ଶକ ବନ୍ଧୁ, ଏଖେନ୍ ଦେଖମା ଯେ ଇଚ୍ଛା ଶକ୍ତି କେତେ ଅଛେ, କେତେ ଇଚ୍ଛା ଶକ୍ତି ଭାବୁନ୍ ଯେ ମଦ ବିରୋଧୀ ଆନ୍ଦୋଳନ ଚଲାବାର ଆମର ସୁନ୍ଦରଗଡ଼ ସହରରେ। ଆପଣ ଦେଖୁନ୍ ଯେ ଛତିଶଗଡ଼, ଝାରଖଣ୍ଡନୁ ଆସିକିରି ଲୋକ୍ ଇନ ମଦ ଦୁକାନ କେତେ ଆରାମସେ ଚଲେଇ ଦଉଛେ, ମାନେ କେହି କିଛି ଅବଜେକ୍ସନ୍ ନି, ପୌରପାଳିକା ବି ଆରାମସେ ଗୁଟେ ରୁମ୍ ଦେଇ ଦେଇଛନ୍, ସେନେ ଆରାମସେ ଏଖେନ୍ ଯାଏ ମଦ ବିକୁଛେ। ଆଉ ଏଖେନ୍ ଯେ ସରକାର କହେଲେ ତାକେ ସ୍ଥାନାନ୍ତରଣ କରାଯିବା କହିକିରି, ହେଲେ ଏକ୍ସାଇଜ ଡିପାର୍ଟମେଣ୍ଟ ନୂଆ ଜାଗା ବାଛିଛନ୍ କେନେ, ହସ୍ପିଟାଲ ତରାଥି ବନବା କହିକିରି। ମାନେ ସେନେ ଆପଣ ଦେଖୁନ୍, ସେନେ ମେଡିସିନ ସାଙ୍ଗେ ସାଙ୍ଗେ ମାନେ ମଦ ବି ମିଲବା ବାଗିର କଥା ଏ। ହସ୍ପିଟାଲ କ୍ୟାମ୍ପସ ବାହାରେ ଆଉ ଭିତରେ କାଏ ଫରକ ଅଛେ? ଦର୍ଶକ ବନ୍ଧୁ, ଭାବୁନ୍, ଚିନ୍ତା କରୁନ୍, ଇନର୍ ମାନସିକତା, ଇନର୍ ଲୋକ୍ ଯେହେତୁ ସରଳ, ଇନର୍ ସରକାରୀ ଅଫିସର ଗରା ମାନେ କେତେ ଆରାମସେ ଗୁଟେ ଡିସିଜନ ନେଇଯିସନ୍ ଯେ ମଦ ଲେଖେ ଜାଗାକେ ସେମାନେ ଯଦି ଚାହିଁଥିତେ, ମଦ ଲେଖେ ଜିନିଷକେ ମାନେ ସହର ବାହାରକେ ନେଇକିରି କାଉଣ୍ଟରକେ ବିକ୍ରି କର କହିକିରି କହିଥିତେ, କିନ୍ତୁ ହସ୍ପିଟାଲ ସାମ୍ନାକେ ନେବାର କାରଣଟା କାଣା? ହୁଏତ ମାନେ ଏଖେନ୍ ବହୁତ ବିରୋଧ ହଉଛେ, ହୁଏତ ସେଟା ଉଠିଯିବା, କିନ୍ତୁ ଆପଣ ବି ଜାଣିଛନ୍ ଯେ ଏକ୍ସାଇଜର ମାନେ ଡିସିଜନ ଗରା ଏତେ ସହଜରେ ପରିବର୍ତ୍ତନ ନି ହୁଏ। କାରଣ ଇଟା ଯେ ମାନେ ସରକାର ଇନୁ ମାନେ ବିପୁଳ ପରିମାଣର ରାଜସ୍ୱ ହରଉଛନ୍। ସରକାର ନିଜେ ମାନେ ସଚେତନ କରୁଛନ୍ ଲୋକମାନକେ ଯେ ମଦ ନି ପିଅ, ମଦ ନି ପିଇକିରି ଗାଡ଼ି ନି ଚଲ, କିନ୍ତୁ ହେଲେ ବି ମାନେ ମଦ ବିକ୍ରି ଲାଗି ଲାଇସେନ୍ସ ଦଉଛନ୍। ଚିନ୍ତା କରୁନ୍, କେନ୍ ପ୍ରକାର ମାନେ ଇଆଡ଼େ ଲାଇସେନ୍ସ ଦଉଛନ୍ ଯେ ମଦ ପିଅ କହିକିରି, ଆଇଦି ମଦ ବିକ୍ରି ହଉ କହିକିରି, ଆଉ ଲୋକମାନେ ମଦ ପିଇକିରି ଆକ୍ସିଡେଣ୍ଟ କରୁଛନ୍, ଆଉ ଉଲ୍ଟିଆକେ ମଦ ପିଇକିରି ଯଦି ଗାଡ଼ି ଚଲଉଥିବା ବେଲେ ଫାଇନ୍ ହଉଛେ। ବେଲେ ମୋର୍ ଇନେ କହେବାର୍ ମାନେ ଯେ ତୁମେ କାଁଜେ ଭାଇ ଲାଇସେନ୍ସ ଦେବ ବିକି କାଜେ, କାଁଜେ ସେ ଲୋକ୍ ପିଇବା ଆଉ କାଁଜେ ଗାଡ଼ି ଚଲାବା ଆଉ କାଁଜେ ଲୋକମାନଙ୍କର ଧନ ଜୀବନ ହାନି ହେବା, କି କେନ୍ ପିଇକିରି କିଏ ଯାଉଥିବା, ଆପଣ ସେ ତାର୍ ଟେଷ୍ଟ କରବେ ଅନ୍ ରୋଡ୍ ଆଉ ତାକେ ଫାଇନ୍ ଦେ କହେବେ? ମଦ ହିଁ ବନ୍ଦ କରିଦିଅ ଆପଣ, ନିଶ୍ଚିତ ଭାବରେ ଇଟା ହେଇପାରବା। ଏଖେନ୍ ଯେନ୍ ମାନେ ମଦ କାଉଣ୍ଟର ସ୍ଥାନାନ୍ତରିତ ହଉ କହିକିରି ପୌରପାଳିକା ହଉ କି ବିଭିନ୍ନ ଅନୁଷ୍ଠାନ କହୁଛନ୍, ମୋର୍ ହିସାବରେ ତ ମଦ ହିଁ ପୁରା ବନ୍ଦ ହଉ କହିକିରି ସୁନ୍ଦରଗଡ଼େ କହେବାର୍ କଥା, ରାଜ୍ୟରେ ବନ୍ଦ ହଉ କହିକିରି ଦାବି ନିଶ୍ଚିତ ଭାବରେ କରବାର୍ କଥା। ଆଉ ଆମର୍ ସୁନ୍ଦରଗଡ଼େ କମ୍ ସେ କମ୍ ବନ୍ଦ ହଉ କହିକିରି ଆମେ ଏତ୍କି ତ କହିପାରମା। ଯଦି ଇଚ୍ଛା ଶକ୍ତି ଥିତା, ରାଜନୀତିକ ଇଚ୍ଛା ଶକ୍ତି, ଦର୍ଶକ ବନ୍ଧୁ, ଗତ 24 ତାରିଖ ଦିନ ମାନ୍ୟବର ମୁଖ୍ୟମନ୍ତ୍ରୀ ମୋହନ ମାଝୀ ଆଇଥିଲେ, ନୂଆ କରିକିରି ବିଜେପି ସରକାର ହେଇଛେ, ନିଶ୍ଚିତ ଭାବରେ ତାଙ୍କର ମାନେ ଦାବି ରଖବାର କଥା ଯେ ଆଜ୍ଞା, ମଦ ଆମର ଇନ ବନ୍ଦ କରାଯାଉ କହିକିରି। କିନ୍ତୁ ସୁନ୍ଦରଗଡ଼ର କୌଣସି ସଂଗଠନ ସେନେ ଦାବି ରଖଲେ କାଁ? ସୁନ୍ଦରଗଡ଼ର କୌଣସି ନେତା ସେନେ ଦାବି ରଖଲେ କାଁ ଯେ ମଦ ବନ୍ଦ କରାଯାଉ କି ଆଟଲିଷ୍ଟ କାଉଣ୍ଟର ମାନକେ ସହରନୁ ମାନେ ଦୂରେ ରଖାଯାଉ କହିକିରି? ନି କରି। କିନ୍ତୁ ପରବର୍ତ୍ତୀ ସମୟରେ ଜିଲ୍ଲାପାଳ ନାଇଁ ଯାଇକିରି ବିଜ୍ଞାପନ ମାନେ, ସରି, ଜ୍ଞାପନ ଦଉଛନ୍। ଚିନ୍ତା କରୁନ୍, ମାନେ ଯେନ୍ଟା କହେବାର୍ ଅଛେ ସ୍ପଷ୍ଟ ଭାବରେ ମାନେ ସେ ଲୋକର ସାମ୍ନାଥି କହେବାର୍ କଥା। ମୁଖ୍ୟମନ୍ତ୍ରୀ ତ ଆଇଥିଲେ ଭାଇ, ସାଙ୍ଗେ ଆସିକିରି ମାନେ ଫଟୋ ବି ଉଠାଲ, ନିଶ୍ଚିତ ଭାବରେ ଚେୟାରମ୍ୟାନ୍ ମହୋଦୟା ବି ଫଟୋ ଉଠାଲେ, ତାଙ୍କର ଟିମ୍ ଧରିକିରି ହେତେବେଲେ ବି ଯାଇକିରି ଦେଇ ପାରିଥିତେ ମାନେ ଜ୍ଞାପନ ଯେ ଆଜ୍ଞା, ଇନୁ ମଦ କାଉଣ୍ଟର ଉଠାଯାଉ, ଆମର ଇନ ମଦ ସମ୍ପୂର୍ଣ୍ଣ ରୂପେ ବନ୍ଦ କରାଯାଉ। କି ଦେଇଛନ୍? ଯଦି ଦେଇଛନ୍ ହେଲେ ବି ତ କୌଣସି ଆମେ ମିଡ଼ିଆରେ ଶୁନି କାଜେ ନି ପାଇ କି ସେମାନେ ସୋସିଆଲ ମିଡ଼ିଆରେ ବି ସେ ଜିନିଷଟା ନି ଛାଡ଼ି। ତାର୍ ମାନେ ମୁଇଁ ଭାବୁଛେଁ ଯେ ସେ ପ୍ରକାର ଦାବି ମୁଖ୍ୟମନ୍ତ୍ରୀ ପାଖେ ନି କରାଯାଏ, କିନ୍ତୁ ପରବର୍ତ୍ତୀ ସମୟରେ ଯାଇକିରି ଜିଲ୍ଲାପାଳନେ ଦାବି କରାଯାଏ। ଆରେ ଭାଇ, ମୁଖିଆ ଯେତେବେଲେ ରାଜ୍ୟର ଆଇଥିଲେ, ଯେତେବେଲେ କି ତାଙ୍କର ହଁ ନାଇଁ ଥି ସବୁ କିଛି ହେଇଯାଇତା, ଯେନ୍ତା ଗୁଟେ ସେ ଷ୍ଟେଟମେଣ୍ଟ ଦେଇଦେଲେ ଯେ ଆମର ସୁନ୍ଦରଗଡ଼କେ ଉତ୍ତର ଓଡ଼ିଶାରେ ସାମିଲ କରାଯିବା କହିକିରି ଏତ୍କି ହଇଚଇ ସୃଷ୍ଟି ହେଇଗଲା। ବେଲେ ସେ ଷ୍ଟେଟମେଣ୍ଟଟା ବି ତାଙ୍କେ ଦେବାର୍ ଲାଗି ବାଧ୍ୟ କରାଯାଇଥିତା କି ଦାବି କରାଯାଇଥିତା ଯେ ମଦ ଦୁକାନକେ ବନ୍ଦ କରାଯାଉ କହିକିରି। କିନ୍ତୁ ସେଇ ଲୋକମାନେ ଫଟୋ ଉଠାଲେ, କିନ୍ତୁ ମଦ ଦୁକାନ ବନ୍ଦ ହଉ କହିକିରି କାଁଜେ ମୁଖ୍ୟମନ୍ତ୍ରୀ ନେ ଦାବି ନି ରଖେ? ଚିନ୍ତା କରୁ ଦର୍ଶକ ବନ୍ଧୁ, ଆପଣକେ କିଏ ଭକୁଆ ବନଉଛେ କେଁ? କି ଆପଣ ଚାହୁଁଛନ୍ କି ନି ମଦ ଦୁକାନଟା ଦୂର ହଉ ଇନୁ ସୁନ୍ଦରଗଡ଼ନୁ? ଆଉ ନିଶ୍ଚିତ ଭାବରେ ଯେନ୍ ଯୁବପିଢ଼ି ମଦର ଆସକ୍ତି ଥି ମାନେ ନିଜର ଜୀବନ ହରଉଛନ୍, ଆଉ ଯେନ୍ ନୂଆ ନୂଆ ରିହେବ୍ ସେଣ୍ଟର ବି ତାଙ୍କର୍ ଲାଗି ଖୁଲୁଛେ, ରିହେବ୍ ସେଣ୍ଟର ହେବାରଟା କିଛି ଖରାପ ଜିନିଷ ନୁହେଁ, କିନ୍ତୁ ଆମେ ମଦକେ ହିଁ ଟୋଟାଲି ଯଦି ବନ୍ଦ କରିଦେମା, ରିହେବ୍ ସେଣ୍ଟରର ଦରକାର ପଡ଼ବା କେଁ? ନିଶ୍ଚିତ ଭାବରେ ଆପଣ ଜାନୁଛନ୍ ଯେ କେନ୍ ମାନେ କଲେକ୍ଟର ନେ ଦାବି ଜନଉଛନ୍ ଯେ ମଦ ଦୁକାନ ଇନୁ ସ୍ଥାନାନ୍ତରଣ ହଉ କହିକିରି, ଆଉ ସେମାନେ ମୁଖ୍ୟମନ୍ତ୍ରୀ ପାଖେ କାଁଜେ ଦାବି ନି ଜନାଲେ? ଇଟା ହଉଛେ ମାନେ ନିଶ୍ଚିତ ଭାବରେ ଗୁଟେ ବଡ଼ ପ୍ରଶ୍ନ। ଏଖେନ୍ ତ ସରକାର ବି ମାନେ ବଦଲି ଯାଇଛନ୍। ଆମେ ସରକାର ନୁ ହୋପ୍ କର୍ମା, ଆଶା କର୍ମା ଯେ ଇ ସରକାର ନିଶ୍ଚିତ ଭାବରେ ଇ ମଦ ବିରୋଧରେ ଦୃଢ଼ ପଦକ୍ଷେପ ନେବେ। ଯେନ୍ କମ୍ ନୁ, ମୁଇଁ ବି ଜାନୁଛେ, ଆପଣ ବି ଜାନୁଛନ୍, ମଦ ଟୋଟାଲି ବନ୍ଦ କରବାରଟା ମାନେ ବହୁତ କଡ଼ା ପାଠ ଆଏ, ଆଉ ସରକାର ବି ସହଜେ ଡିସିଜନ୍ ନେଇ ନି ପାରନ୍। ଫିର୍ ବି ଆମେ କହେମା ଯେ ମଦଟା ଓଡ଼ିଶାରେ ବନ୍ଦ ହଉ, କମ୍ ସେ କମ୍ ଆମର ସୁନ୍ଦରଗଡ଼ ସହର ନୁ ତ ସମ୍ପୂର୍ଣ୍ଣ ଭାବରେ ଦୂର ହଉ। ଆଉ ଇନେ ଛତିଶଗଡ଼ ନୁ ଲୋକ୍ ଆସିକିରି ଇନେ ଦାରୁ ବିକୁଛନ୍, ଇନର୍ ଲୋକ୍ ଆଁଖ୍ ମୁଜିକିରି ଦେଖୁଛନ୍, ପୌରପାଳିକାର ଜାଗାରେ ମାନେ ଦାରୁ ବିକୁଛନ୍, ଆଉ କେନ୍ତା କଥା ଏ ଚିନ୍ତା କରୁନ୍। ମାନେ ଯା ହଉ, ଡେରିରେ ହେଲେ ବି ପୌରପାଳିକା ଏଖେନ୍ ବିରୋଧ କରୁଛେ, ସ୍ୱାଗତ ଯୋଗ୍ୟ କଥା ଏ। କିନ୍ତୁ ଆପଣ ମୁଖ୍ୟମନ୍ତ୍ରୀ ସାମ୍ନାରେ କାଁଜେ ବିରୋଧ ନି କଲେ, ତାଙ୍କେ କାଁଜେ ଜ୍ଞାପନ ନି ଦେଲେ? ଇଟା ନିଶ୍ଚିତ ଭାବରେ ଇଟା ପ୍ରଶ୍ନ ଏ। ଆପଣ କେହି ତାର ଉତ୍ତର ଜାଣିଛନ୍ ହେଲେ କମେଣ୍ଟ ମାଧ୍ୟମରେ ଜଣାଉନ୍। ମୋର୍ ଭିଡ଼ିଓ ଯଦି ଭଲ୍ ଲାଗୁଛେ, ଇଟାକେ ବହୁତ ମାତ୍ରାରେ ଲାଇକ୍ କରୁନ୍, ସେୟାର କରୁନ୍। ୟୁଟ୍ୟୁବ୍ ଭିଡ଼ିଓ ଆଉ ଫେସବୁକ୍ ଭିଡ଼ିଓର ଲିଙ୍କ୍ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆଉ ଯଦି ମତେ ସପୋର୍ଟ କରିକେ ଚାହୁଁଛନ୍ ହେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଥି ଜଏନ୍ ବଟନ୍କେ ଯବୋ, ନିଜର ଇଚ୍ଛା ମୁତାବକ ଦବୋ। ଆଉ ଯଦି ଆହୁରି ସପୋର୍ଟ କରିକେ ଚାହୁଁଛନ୍ ହେଲେ ମୋର୍ ଯେନ୍ ଚ୍ୟାନେଲ୍ ଅଛେ, ୟୁଟ୍ୟୁବ୍ ଚ୍ୟାନେଲ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ମାନେ ନିଜେ ସେୟାର କରୁନ୍, ଦୁସରା ଲୋକକେ ବି ସେୟାର କରି କାଜେ ମାନେ ରେକମେଣ୍ଡ କରୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।